ଆଜିର ମୋର୍ ଖାଇବାର୍ ଇଟା, ଭାତ, ସାଲାଡ୍, ପାପଡ଼, ଦହି ବୁନ୍ଦି, ଦହି ବାଇଗଣ ଅଛେ। ଇଟା ଗୁଟେ ଚିଟକିମି ବୋଲିକରି ଆନିଛେଁ। କାଁ ହେଲା ଇ ଚିଟକିମି ବେଲେ, ଏଥିରେ ଟିକେ କର୍ ଭାତ ଆନିଛେଁ, ମାନେ ପେଟ କାଲି ଗରମ ମେ ବି ହେଇଯାଇଥିବା ବେଲେ ଟିକେ ଥଣ୍ଡା ହେବା ବୋଲି ଟିକେ କର୍ ଭାତ ଆନିଛେଁ, ଆଉ ଟିକେ ତୋରାଣୀ ଅଛେ। ଆଉ ଇଟା ହଉଛେ କଙ୍କଡ଼ୋ ଭଜା, ଇଟା ପନିର ଭଜା, ଆଉ ଇଟା ଆମ୍, ଆଉ ଇଟା ହେଲା ମାଖନ୍ ଆଉ ଜହ୍ନି କରି ସନ୍ତଲା ହେଇଛେ, ତାର୍ ମାନେ ଏତ୍କି ଅଛେ। ବେଲେ ଆକ୍ଚୁଆଲି, ମୁଇଁ ଇଟା କୁଡ଼ାବାର୍ ମାନେ ହଉଛେ, ମୁଇଁ ପଖାଲ୍ ହେଥିରେ ଟିକେ ଯେନ୍ ଅଛେ, ହେଟା ଟିକେ ଖାଇବାର୍ ଲାଗି ଭଲ୍ ଲାଗ୍ବା। ଆଉ କାଲି ବିଲକୁଲ୍ ନି ଖାଇ ବେଲେ ହେଥିର୍ ଲାଗି ଟିକେ ପାଟିଟା ଭଲ୍ ଲାଗ୍ବା ବୋଲିକରି ଚିଟକା ଚିଟକି ଟିକେ ଆନିଛେଁ ଇଟା ବୋଲୁନ୍ ତ, ନାହେଲେ ଆଉ କିଛି ନାଇଁ ସେ। ନାହେଲେ ଆଉ ଇଟା ମାନେ ଖାଇବାର୍ କେ ଆଉ ଟାଇମ୍ କାଇଛେ ହଉଛେ। ମୋର୍ ଚିଟକା କେନ୍ତା ହେଲା କହୁନ୍? ଦେଖୁନ୍। ପୁରା ରାଗ, ବଢ଼ିଆ ଲାଗୁଛେ। ପହେଲା ପଖାଲ୍ ଟିକେ ଖାଇଦେମା ହେନ୍ତା ହେଲେ। ଭାତ ବେଶୀ ହେଇଯିବା, ଆନି ପକେଇଲା ହେଲେ ଆନି ପକେଇଛେଁ।